ହ୍ୟାଲୋ, ହାଏ, ନମସ୍କାର, ଜୁହାର। କେନ୍ତା ଅଛନ୍ ଆପଣମାନେ? ଭଲ୍ ଭଲ୍ ତ? ଆଜି ଇଟା ଆମେ ଡାଲମା କିଛି କର୍ମା। କୁନ୍ଦ୍ରୁ, ପିଆଜ, ଚନା ଭାଜ୍ମା। ଟିକେ ଟେଷ୍ଟି ଟେଷ୍ଟି ଦରକାର ନା। ଆଉ ତାରପରେ ଆମେ କିଛି କଙ୍କଡ଼ୋ ଅଛେ, କଙ୍କଡ଼ୋକେ ବି ଭାଜିଦେମା। ଡାଲମା ସାଙ୍ଗେ କିଛି ଭଜା ଭଜା ଭଲ୍ ଲାଗ୍ବା। ଆଉ କିଛି ଖଟା ଲାଗି ଆମେ ଦହିକେ ପରଛିଦେମା। ତ ଏବେ ଆମେ ଷ୍ଟାର୍ଟ କର୍ମା। ଅଲରେଡ଼ି ହେଇଯାଇଛେ ନ ଆମର୍, ମାନେ ଡାଲମାଟା। ଆପଣମାନେ ତ ସବୁ ଜାଣିଥିବେ ନା ଡାଲମା କେନ୍ତା ହେସି। ସବୁ ପନିପରିବାକେ ଡାଲି ସାଙ୍ଗେ ସିଝେଇ ଦିଅ, ସିଟି ମାରିଦିଅ ଆଉ ପରଛି ଦିଅ ଆଚ୍ଛା ମସଲା ସାଙ୍ଗେ, ହେଇଗଲା ଡାଲମା। ତ ଆମେ ଇନୁ ତେଲ୍ ନେଇଯିମା ପରଛିବା ଲାଗି। ତାରପରେ ଆମେ ସୁର୍ଷୋ ଦେଇଦେମା, ତାରପରେ ଜିରା ବି ଟିକେ ଦେଇଦେମା, ତାରପରେ କାଣା, ଶୁଖା ମିର୍ଚା, କଞ୍ଚା ବି ମିର୍ଚା, ବଟ୍ କଞ୍ଚା ମିର୍ଚା ଥାଇ ନାଇଁ, ତ କିଛି ଆମେ ଶୁଖା ମିର୍ଚା ବି ଦେମା। ତ ତାର୍ ଆଗରୁ ଆମେ ପିଆଜ୍ ଦେମା। ପିଆଜ୍ ତ ମଷ୍ଟ ଦରକାର ଡାଲମାରେ। ପିଆଜ୍କେ ଭାଜିଦେମା। ତାରପରେ ସେଟା ଟିକେ ଭାଜି ହେଲା ପରେ, ତାରପରେ ଆମେ ଯେନ୍ କହିଥିଲି ମୁଇଁ, ଶୁଖା ମିର୍ଚା ଦେଇଦେମା ଆଉ ଭୃସୁଙ୍ଗା ପତର୍ ଦେଇଦେମା, ବଟ୍ ଟିକେ କଞ୍ଚା ଭୃସୁଙ୍ଗା ପତର୍ ଦେବେ। ମୋର୍ ପାଖେ ତ କଞ୍ଚା ଥାଇ ନାଇଁ, ଶୁଖା ହେଇଥିଲା ନା, ତ ଶୁଖା ଦେଇଦେଲି। ଆଉ କଲର୍ ଗୁଣ୍ଡ ଟିକେ ଦେଇଦେମା, ମିର୍ଚା କଲର୍ ପାଉଡର୍। ଆର୍ ହଲ୍ଦି ତ ଅଲରେଡ଼ି ଡାଲମାରେ ପଡ଼ିଥିବା, ତ ବାସ୍। ଆଉ ଏବେ ଅଦା ଲେସୁନ୍ ପେଷ୍ଟ ଟିକେ ଦେଇଦେମା, କି ବେଶୀ ଟେଷ୍ଟି ଟେଷ୍ଟି ବନାବାର୍ ଲାଗି। ତ ସେଇଟା ଦେଲା ପରେ ଭଲସେ ଆମେ ତାକେ ଭାଜିଦେମା। ତାପରେ ପିଆଜ୍ ଟିକେ ନୁନ୍ ଦରକାର ନା, ତ ସେଥିର୍ଲାଗି ନୁନ୍, ମେଥି ପତର୍, ୱାହ, ଏଇଟା ତ ମାନେ ଟେଷ୍ଟ ଅଲଗା ଦେଇଦେବା। ତ ଏଇଟା ଦେଇଦେମା, ଭଲସେ କଷିଦେମା ମସଲାକେ ଟିକେ ପାଏନ୍ ଦେଇକିରି ଭଲସେ। ଆଉ ଘରେ ଯାହା ବି ମସଲା ଥିବ ନା, ସେଇଟା ବି ସବୁ ଦେଇଦେବ, ଗରମ ମସଲା ଏଇଟା ସବୁ। ଆଉ ଡାଲମା ଟିକେ ପାଏନ୍ ପାଏନ୍ କରିଥିବ, କାହିଁକିନା ପରଛିଲା ପରେ ଟିକେ ମୋଟା ହେସି। ତ ଏଇଠି ତାରପରେ ଜିରା ପାଉଡର୍ ଟିକେ ପକେଇଦେଲି, ତାରପରେ ଖସଲା ମସଲା ବି ପକେଇଦେଲ, ମସ୍ତ ପୁରା ଘାଣ୍ଟି ଦେବ। ଦେଖିଲ, ଘାଣ୍ଟି ଦେଲା ପରେ ଟିକେ ମୋଟା ମୋଟା ହେଲା ନା, ତ ତାରପରେ ଆଉ ଟିକେ ମୋଟା ହେଇଯିବା। ତ ମୋଟା ହେଲା, ଏଇଟା ଆମର୍ ଚନା, କୁନ୍ଦ୍ରୁ, ପିଆଜ୍ ସେଟା ହେଇଗଲା, ଏଇଟା କଙ୍କଡ଼ୋ ବି। ଆଉ ତାରପରେ ଆମେ ମସ୍ତ ଖଟା ଲାଗି ଦହି ପରଛିମା। ଅଲରେଡ଼ି ସବୁ ହେଇଥିଲା ନା, ମାନେ ଡାଲମାରେ ଏତେ ଭେଜିଟେବୁଲ୍, ତ ଦହି ନ ଆମେ କିଛି ପକଉ ନାହିଁ, ବେଙ୍ଗନ ପକାମା ନାହିଁ, ଭେଣ୍ଡି କିଛି ନାଇଁ, ବାସ୍ ସିମ୍ପଲି ପଞ୍ଚ ଫୁଟନ୍, ମିର୍ଚା ଆରୁ ହେଟା ଦେଇକିରି, ମାନେ ଭୃସୁଙ୍ଗା ପତର୍ ଦେଇକି ପରଛିମା। ଟିକେ କଲର୍ ଲାଗି କଲର୍ ଗୁଣ୍ଡ, ହଲ୍ଦି ଗୁଣ୍ଡ ଟିକେ ଦେଇଦେମା। ଆଉ ଅଲରେଡ଼ି ଦହିରେ ଚିନି ଆଉ ନୁନ୍ ତ ମୁଇଁ ଦେଇ ହିଁ ସାରିଛେଁ ନ। ତାପରେ ଆମେ ହେଲା ପରେ ଟିକେ ତେଲ୍ ହେଲା ପରେ ଦହିକେ ଦେଇଦେମା। ମୋଟା ମୋଟା ଦହି ଟିକେ ମସ୍ତ ଲାଲ୍ ଲାଲ୍ ହେଇଯାଇଛେ, ଭଲ୍ ଦିଶୁଛେ ନା? ତ ମାନେ ଡାଲମାରେ ଖଟା ତ ଦରକାର ହି ଦରକାର। ତ ବସ୍ ଅବ୍ ହେଇଗଲା। ଅବ୍ କେନ୍ତା ଲାଗଲା ମତେ କମେଣ୍ଟ ଦେଇକି କହେବେ। ଟେଷ୍ଟି ଟେଷ୍ଟି ନା? ଚଲୋ, ଓକେ, ବାଏ।